ଆସୁନ୍ ପରିଚୟ ହେମା। ସବୁଠାନୁ ପହେଲା ନାନୀକୁ ମୋର୍ ଜୁହାର। ନମସ୍କାର। କେନ୍ତା, ଭଲ୍ ଅଛନ୍? ହଁ, ଭଲ୍ ଅଛେ। ତ ମୁଇଁ ଆପଣଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ବହୁତ ସ୍ୱାଗତ କରୁଛେଁ। ଆପଣଙ୍କର ପରିଚୟ ଆମର ଅଡିଏନ୍ସକୁ ଦେବେ, ଯେନ୍ତା ଆମର ଅଡିଏନ୍ସ ଆପଣଙ୍କ ସହିତ ଡାଇରେକ୍ଟ ଯୁଡ଼ି ପାରବେ। ମୋର୍ ନାଁ ହଉଛେ କମଲିନୀ ମେହେର। ଆଉ ମୋର୍ ଆଡ୍ରେସ୍ ହେଲା ସମଲେଇ ମନ୍ଦିର, ପୂର୍ବ ସମ୍ବଲପୁର, ବଡ଼ ବଜାର। ଆଚ୍ଛା, ଆଚ୍ଛା। କୁଷ୍ଟାପଡ଼ା। କୁଷ୍ଟାପଡ଼ା। ହଁ। ଆଚ୍ଛା, ଆଚ୍ଛା। ହ୍ୟାଣ୍ଡଲୁମ୍ର ନାଁ କାଣା ଦେଇଛନ୍? ମହାମାୟା ହ୍ୟାଣ୍ଡଲୁମ୍। ମହାମାୟା ହ୍ୟାଣ୍ଡଲୁମ୍। ଫେର୍ ଥରେ ଆପଣମାନଙ୍କୁ ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ବହୁତ ବହୁତ ସ୍ୱାଗତ। ଆପଣମାନେ ବହୁତ ଭଲେ ଥିବେ, ଇଟା ମୋର୍ ଆଶା ଆର୍ ବିଶ୍ୱାସ ହେ। ତ ଆଜି ଇ ଭିଡ଼ିଓରେ ମୁଇଁ ଆଉ ଗୁଟେ ନୂଆ ବେପାରୀ ଆଜ୍ଞାକୁ ଏକ୍ସପ୍ଲୋର କରବା ଲାଗି ଆସିଛେଁ। ଆପଣମାନେ ସହଜେ ପହଞ୍ଚି ପାରବେ ବୋଲି ମୁଇଁ ଆପଣମାନଙ୍କୁ ବାଟଘାଟ ଦେଖାବା ଲାଗି ଆସିଛେଁ। ତ ଆପଣମାନେ ପହେଲା ସମଲେଇ ମନ୍ଦିର ଥାନକେ ଆସବେ, ସେନୁ ସମ୍ବଲପୁରର ଫେମସ୍ ବଡ଼ ବଜାର ଦୁର୍ଗା ମନ୍ଦିର ଛକ୍କେ ଆସବେ। ଆଉ ସେନେ ଦେଖବେ ଗୁଟେ ମେଡିସିନ ଦୁକାନ ଅଛେ, ମେଡିସିନ ଦୁକାନକେ ଲାଗିକରି ଗୁଟେ ଗଲିଟେ ଆସିଛେ, ସେ ଗଲି ସିଧା ଆସିଛେ ବଡ଼ ବଜାର କୁଷ୍ଟାପଡ଼ାକେ। ତ ଦେଖୁନ୍, କୁଷ୍ଟାପଡ଼ାରେ ହିଁ ମୁଇଁ ବର୍ତ୍ତମାନ ଅଛେଁ। ଆଉ ଇନର୍ ଲୋକେସନ୍ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଆପଣଙ୍କୁ ସୁବିଧା ହେବା। ଦେଖୁନ୍, ଇନେ ଗୁଟେ ଛକ୍ ବାଗିର୍ ପଡ଼ବା, ମୁଇଁ ପୁରା ହେ ଛକେ ଛକେ ଅଛେଁ। ଇ ଛକୁ ବେଶୀ ନାଇଁ, 10 ମିଟର ଡିଷ୍ଟାନ୍ସରେ ସେ ଆଜ୍ଞାକର ଘର ଅଛେ। ଆପଣମାନେ ଦେଖୁନ୍, ବହୁତ ସାରା ବ୍ୟାନର ଦେଖି ପାରବେ, ଆପଣମାନଙ୍କୁ ବିଲକୁଲ ବି କନଫ୍ୟୁଜନରେ ରହେବାର ନାଇଁନ। ମୁଇଁ ଆପଣଙ୍କୁ ପୁରା ସଠିକ୍ ବ୍ୟାନରକେ ଦେଖିକିରି ଘରକେ ନେମି। ଦେଖୁନ୍, କଥା ଲାଗୁନ୍ ଲାଗୁନ୍ ପହଞ୍ଚି ଗଲି ମହାମାୟା ହ୍ୟାଣ୍ଡଲୁମ୍। ଆଜି କେନ୍ ମୂଲ୍ କେନୁ କରବେ? ଆଜି ମୂଲ୍ ଦୁସରା ବାଲା ଡବା ଶାଢ଼ୀ ନୁ କରମୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା କାଣା ଦିଲୀପ କମ୍ପାନୀର ହେ ନା କି? ହଁ। ଆଚ୍ଛା, ବହୁତ ସୁନ୍ଦର ରହେବା ଡିଜାଇନ। ଦେଖୁନ୍, ମାତ୍ର 200 ନାନୀ ଘରେ ବତଉଛନ୍। ଦେଖୁନ୍, ଭେରାଇଟି ମାନେ କାଣା ଆସିଯିବା। ଇଟା ପାଞ୍ଚଟା ଡିଜାଇନ, ପାଞ୍ଚଟା କଲର ଆଏବା। ପାଞ୍ଚଟା ଡିଜାଇନରେ ପାଞ୍ଚଟା କଲର। ହଁ। ଆଚ୍ଛା। ଆପଣମାନେ 200 ପିସ୍ ଅର୍ଡର କଲେ ବି ଆମେ ଆପଣମାନଙ୍କୁ 200 ପିସ୍ ଦେଇ ପାରମୁ। ଯୋଗେଇ ପାରବେ। ଯୋଗେଇ ପାରମୁ। ଆଚ୍ଛା। ଆପଣମାନେ ଇଏ ସଲାପକେ ଦେଖି ପାରବେ। ଇ ବୁଆ ଗୋ ବୁଆ, ଦିମାଗ ଖରାପ। ଦେଖୁନ୍, ପୁରା କପାଲ ଫାଟି ଯିବା ଦେଖୁନ୍। ଆରେ ବାପରେ, ଯଥା ଗାମଛା କେତନି କେତେ ଟରକ ଟରକ ଟେରେନ୍ ଟେରେନ୍ ରହୁଛେ। ଏ ଦେଖୁନ୍, ପାଞ୍ଚଟା କଲର, ପାଞ୍ଚଟା ଡିଜାଇନ ବାଟେ ଆପଣଙ୍କୁ ମିଲିଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ନାନୀ, ସବୁ ଜିନିଷଟା ଅନଲାଇନ ନାଇଁ ହେଇପାରେ। ଇଟା ଅନଲାଇନ ନାଇଁ ହୁଏ? ଇଟା ଅନଲାଇନ ନାଇଁ। ଆଚ୍ଛା, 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 ଠିକ୍। ଆଚ୍ଛା, ଇତାର ନୁ ଉଚା ଦାମରେ ଯଦି ଆମକୁ ଦରକାର ହେଲେ କାଣା ମିଲି ପାରବା? ଇତାର ଉଚା ଦାମ 300 ବାଲା କଟନ ଶାଢ଼ୀ। 300 ବାଲା? ହଁ, 300 ବାଲା କଟନ ଶାଢ଼ୀ। ଆଚ୍ଛା, ସେଟା କାଣା ହାତ ବୁନେଇ ରହେବା କି? ନାଇଁ, ନାଇଁ, ସେଟା ଛପେଇ ଶାଢ଼ୀ। ଛପେଇ ରହେବା, ନାଇଁ କି? ହାତ ବୁନେଇ। ଆଚ୍ଛା, ଦେଖୁନ୍, ବହୁତ ମାତ୍ରାରେ ରହୁଛେ, 300 ଟଙ୍କା ଭେରାଇଟି। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କ୍ୟାଟଲଗ ଦିଆ ହେଇଛେ। ଦେଖୁନ୍, ପର ପିସ୍ 300। ଇଟା ବି ଅନଲାଇନ ହେବା? ନାଇଁ, ଇଟା ବି ଅନଲାଇନ ନାଇଁ। ନାଇଁ ହୁଏ। ଆଚ୍ଛା, ଆଚ୍ଛା। ଇଟା ଅନଲାଇନ ନାଇଁ। ଇଟା ଖାଲି ଅଫଲାଇନ ହେବା? ଇଟା ଅଫଲାଇନ ହେବା। ଆଚ୍ଛା, ତ ଆଉ ଇଟା ଫୁଲ ଡିଜାଇନ ବି ଇଟା ରହେବା। ଆଚ୍ଛା, ଆଚ୍ଛା। ଇଟା ବି 300 ଟଙ୍କା। ଇଟା ଫ୍ୟାନ୍ସି ଡିଜାଇନରେ? ହଁ, ଇଟା ଫ୍ୟାନ୍ସି। ଆଚ୍ଛା, ଆଚ୍ଛା। 300। 300 ଟଙ୍କା। ଆଚ୍ଛା। ଇଟା ବି ଆପଣ 200-300 ପିସ୍ କହିଲେ ବି ଇଟା ବି ମିଲି ପାରବା। ଆଚ୍ଛା, ଆଚ୍ଛା। ଆମକୁ ଆଉ କାଣା ଯୋଗେଇ ପାରବେ ଇତାନୁ ଉଚା ଦାମରେ? ଇତାର ଉଚା ଦାମ ଇଟା 500 ବାଲାଟା। ଆଚ୍ଛା, 500 ବାଲା। ଇଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଆରେ ବାହ। ରେଶମ ବର୍ଡରର କଟନ। ମାନେ ସପ୍ଟା ଡିଜାଇନ ପଡ଼ିଛେ ନାଇଁ? ହଁ, ରେଶମ ବର୍ଡରର। ରେଶମ ବର୍ଡରର? ହଁ। ଆଚ୍ଛା, ଦେଖୁନ୍, ରେଶମ ବର୍ଡରର, ନାଇଁ କି? ହଁ। ବଢ଼ିଆ। ଇଟା 500 ଟଙ୍କା। 500 ଟଙ୍କା ରହେବା। ଠିକ୍। ଆଉ ଇଟା ଯେ ଇଟା ଗୁଟେ କେନ୍ ଭେରାଇଟି ଏଇଟା? ଇଟା କଟନ ଶାଢ଼ୀ। କଟନ ଶାଢ଼ୀ? ହଁ। ଆଚ୍ଛା, ଦେଖୁନ୍। କଟନ ଶାଢ଼ୀ, ରେଶମ ବର୍ଡରର କଟନ ଶାଢ଼ୀ। ରେଶମ ବର୍ଡରର କଟନ ଶାଢ଼ୀ ନା? ଇଟା ବି 500 ଟଙ୍କା। ଆରେ ବାହ, ଦେଖୁନ୍, 500 ଟଙ୍କାର ନୂଆ ଭେରାଇଟି ଦେଖୁନ୍, ଟିକେ ଫ୍ୟାନ୍ସି ଟାଇପର ଲାଗୁଛେ ନାଇଁ କି? ହଁ। ବଢ଼ିଆ। ଦେଖମା ଆଉ ଏନ୍ତା କାଣା ଖାସ୍ ମିଲିଯିବା। ବହୁତ ଇଣ୍ଟରେଷ୍ଟିଂ ହେବା ଆଜିର ଭିଡ଼ିଓ। ଦେଖୁନ୍, ଆଉ ଇତାନୁ ଟିକେ ଉଚା ଦାମ ପଡ଼ବା ନାଇଁ କି? ଏଇଟା ବି 500। 500? ଆଚ୍ଛା। ଏଇଟା ବି 500। 500। ଦେଖୁନ୍, 500 ଟଙ୍କାର ଭେରାଇଟି। ଏଟା ଗୁଟେ ନୂଆ କଲରରେ ଦେଖବାକେ ମିଲଲା। ଆଉ ଦେଖମା କେନ୍ତା ଦିଶୁଛେ ଇ ଶାଢ଼ୀ। ଆଚ୍ଛା, ଆଚ୍ଛା, ଦେଖୁନ୍, ଧଡ଼ିଟା ତ ହେଇଟା ରହୁଛେ, ବାକି ଇ ବୁଟା ଟିକେ ଅଲଗ ରହୁଛେ। ଆଚ୍ଛା, ହେଇ 500 ପଡ଼ବା? ଏଇଟା ବି ହେଇ 500। ଲଙ୍ଗ ଉଷାର ପୁରା ରହେବା? ହଁ, ପୁରା ଲମ୍ବା ଉଷାର ପୁରା ରହେବା। ଠିକ୍, ଠିକ୍, ଠିକ୍। ଦେଖୁନ୍, କଲର ମାନେ କାଣା ଆସିଯିବା? କଲର ଅପସନ୍। ଦେଖୁନ୍, କଲର ଭେରାଇଟି ଚାର୍ଟ ମାନେ ସବୁ ଦେଖୁନ୍। ଇଟା ଅନଲାଇନ ଥି ମିଲବା ତ? ହଁ, ଇଟା ଅନଲାଇନ। ଇଟା ମିଲିଯିବା ନାଇଁ କେଁ? ଦେଖୁନ୍, କଲର ଚାର୍ଟ ମାନେ ସବୁ ଦେଖୁନ୍, ସବୁ 500 ଟଙ୍କା ରହେବା। ଆଚ୍ଛା, ଆଚ୍ଛା। ମାନେ ନେକ୍ସଟ ଭେରାଇଟି? ତାର ଆଉ ଗୁଟେ ଡିଜାଇନ, ଇଟା 500 ଟଙ୍କା। ଆଚ୍ଛା, ଗୁଟେ ଅଲଗ ଡିଜାଇନରେ 500 ହିଁ ଲାଗ୍ବା। ଆଚ୍ଛା, ଦେଖୁନ୍, ଆମେ ସବୁବେଲେ 500 ଟଙ୍କାର ଗୁଟେ ହିଁ ଭେରାଇଟି ଦେଖୁଛୁଁ, ଲେକିନ୍ ଇନେ ଆଉ ଗୁଟେ ନୂଆ ଭେରାଇଟି ଦେଖବାକେ ମିଲୁଛେ। ଆରେ ବାହ, ଦେଖମା, ପୁରା ହଲ୍ଦି ଉପରେ ଦେଖୁନ୍, ଇଟା ସେ ହଲ୍ଦି ଲାଗି ବଢ଼ିଆ ରହେବା ନା ନାଇଁ? ହଁ, ଇଟା 500 ଟଙ୍କାରେ ବହୁତ ବଢ଼ିଆ ରହୁଛେ। ଦେଖୁନ୍, ଇଟା ଗୁଟେ ଚକ୍ର ପଡ଼ିଛେ, ସପ୍ଟା ପଡ଼ିଛେ, ଇଟା ସବୁ ଏମ୍ବ୍ରଏଡରୀ ରହୁଛେ ନାଇଁ କେଁ? 500। Colour option bundle. Wow, ଇଟା ସବୁ କଲର। ହଁ, ତାର ନାନୀ, ହୋଲସେଲ ବି ଦଉଛନ୍ କେଁ? ହଁ। ବେପାରୀ ମାନଙ୍କୁ ଯୋଗଉଛନ୍? ହଁ, ହୋଲସେଲ ବି। ଏଥର ଆଉ କାଣା ଦେଖବାକେ ମିଲବା ନାନୀ? ଅଛି ଯଥା ପଚରା ଗାମଛା। ଆଚ୍ଛା, ଯଥା ପଚରା। ଆଚ୍ଛା, ଦେଖୁନ୍, ଯଥା ଲାଗି ଆପଣମାନେ ବହୁତ ସାରା ଡିମାଣ୍ଡ କରୁଛନ୍। ଆଉ ଇଟା ସବୁ କେତେରୁ କେତେ ଭିତରେ ଆସବା ଇଟା? ଏଇଟା ସବୁ 350। 350? ହଁ, ଏଇଟା ଯଥା ମାନେ 350। ଗାମଛା ଆଉ ଧୁତି? ଗାମଛା ଧୁତି ଏଇଟା ଆଟାଚ୍ ରହେବା? ହଁ, ଆଟାଚ୍ ରହେବା। ଠିକ୍, ଠିକ୍, ଠିକ୍। ଏଟାର ଯେନ୍ କଲର ବୋଇଲେ ସେ କଲର ଅଛି ଉପର ନ। ଆଚ୍ଛା, ଆଚ୍ଛା, ଦେଖୁନ୍, ଯେନ୍ କଲର୍ କହେବେ, ଯେତେ କ୍ୱାଣ୍ଟିଟି କହେବେ, ସବୁ ମିଲି ପାରବା। ଆଉ ଯଦି କୀର୍ତ୍ତନ ପାର୍ଟି ଲାଗି ଅର୍ଡର କରବା କହିଲେ ବି କିନି, ହଁ। ସେ ମିଲି ପାରବା। ମିଲି ପାରବା। 30 ପିସ୍, 20 ପିସ୍ କହିଲେ ବି ମିଲି ପାରବା। ମିଲି ପାରବା। ହଁ, ଇହାଦେ ତ କୀର୍ତ୍ତନ ସବୁଆଡ଼େ ଲାଗିଛେ, କୀର୍ତ୍ତନ ଭଜନ ମାନେ। ହଁ। ଠିକ୍। ଆଉ ଇଟା? ଇଟା 100 ଟଙ୍କା ସାହାରା ଗାମଛା। ସାହାରା ଗାମଛା। କେତେ ହାତି ଏଇଟା ହେ? ଏଟା 4 ହାତି ଗାମଛା। 4 ହାତି। 100 ଟଙ୍କା ରହେବା ପର୍ ପିସ୍। ଦେଖୁନ୍, ତାର କଲର୍ ମାନେ ସବୁ ଦେଖୁନ୍, କଲର୍ ମାନେ। ଠିକ୍, ଠିକ୍, ଠିକ୍। ଏଟା ବି ଯେତେ ପିସ୍ କହିଲେ ସେତେ ପିସ୍ ମିଲି ପାରବା। ଆଚ୍ଛା, ମାନେ ପୁରା ହୋଲସେଲିଂ ତାହେଲେ କରୁଛନ୍ ନି କେଁ? ଠିକ୍। ଆର୍ ଇଟା ଗୁଟେ ଦେଖୁନ୍। ଏଟା ଲୁଙ୍ଗି ହେ। ଲୁଙ୍ଗି। ଲୁଙ୍ଗି, ଏଟା 100 ଟଙ୍କା। 100 ଟଙ୍କା। ଲୁଙ୍ଗି ବି 100 ଟଙ୍କା? ହଁ, ଲୁଙ୍ଗି ବି 100। ଆଚ୍ଛା, ବହୁତ ବଢ଼ିଆ। ଏଟା ଗୁଟେ ଡିଜାଇନ ଲୁଙ୍ଗି 100 ଟଙ୍କା। ଆଉ ଏଟା ଲୁଙ୍ଗି 100 ଟଙ୍କା। 100 ଟଙ୍କା ନି କେଁ? ହଁ, ପୁରା କଟନ ଉପରେ। କହିଲେ ଏତ୍କି ପିସ୍ ମିଲି ପାରବା। ପୁରା କଟନ ରହେବା ନି କେଁ? ହଁ, ପୁରା କଟନ। ଠିକ୍, ଯେତେ ଦରକାର ହେଲେ ଆମକୁ ମିଲି ପାରବା। ହଁ। ଏଥର ଆମେ ଦେଖମା ଟିକେ ପେଚୱାର୍କର କଲେକ୍ସନ ନାନୀକର ନି କେନ୍ତା କେନ୍ତା ରହୁଛେ ଆମେ ଦେଖମା। ଦେଖୁନ୍, ଆଚ୍ଛା, ଇଟା ସବୁ କେତେରୁ କେତେ ଭିତରେ ଆସବା? ଇଟା 1800, 2500 ଯୋଡ଼େ ରେଟ୍ ଅଛି। ଦୁଇଟା ରେଟ୍ ଅଛି, 1800, 2500। ହଁ। ଆଚ୍ଛା, ଆମକୁ କେତେଟା ଟିକେ କଲେକ୍ସନ ଦେଖାତେ ବେଲେ ଭଲ୍ ହେତା। ଦେଖୁନ୍, 1800 ଆଉ 2500 ଦୁଇଟା ରେଟ୍‌ର ପେଚୱାର୍କ ଶାଢ଼ୀ କଲେକ୍ସନ ମାନେ ଅଛେ। ଆପଣମାନଙ୍କୁ ଯଦି ପେଚୱାର୍କର କଲେକ୍ସନ ଦରକାର, ଏଟା 2500ର। ଯୋଗାଯୋଗ କରବେ। ଏ ଦେଖୁନ୍, ସପ୍ଟାରେ 2500। 2500ର କୁଞ୍ଚ ଡିଜାଇନର ଡବଲ ଧଡ଼ି ସପ୍ଟା, ଡବଲ ଧଡ଼ି ରହେବା, ଡବଲ ସପ୍ଟା ବି। ସପ୍ଟା ରହେବା, ସେଟା 2500 ନି କେଁ? ହଁ, ଆଉ ଯେ 1800ରେ ସିଙ୍ଗଲ ଡବଲ ବଡି ରହେବା। ଆଚ୍ଛା, ଆଚ୍ଛା, ଏ ଦେଖୁନ୍, ଇଥି ସପ୍ଟା ନାଇଁ ପଡ଼ି, ଇଟା 1800 ନି କେଁ? ହଁ, ଏଟା। ଠିକ୍, ଠିକ୍, ଠିକ୍। ବଢ଼ିଆ ଜିନିଷଟେ ବୁଝାଲେ। ଏ ଦେଖୁନ୍, ଇଟା 2500 ପଡ଼ବା, ଦେଖୁନ୍। 2500 ନେ ଡବଲ। 2500 ପଡ଼ବା, ନାଇଁ କେଁ? ନାନୀ, ଟିକେ ସହଯୋଗ କରୁନ୍, ଇ ଶାଢ଼ୀ ମାନେ ଯେନ୍ ଲଗେଇଛନ୍, ତାର ଦାମ ଟିକେ କ୍ଲିୟର କରୁନ୍। ଏଟା 5200 ଲେଖା। 5200, ବଢ଼ିଆ। ଏଟା 10,700 ଲେଖା। 10,700, ଷ୍ଟାର ସପ୍ଟା ବାଲା। ଏଟା ନର୍ତକୀ ଶାଢ଼ୀ 7300। ହଁ, ହଁ, ଠିକ୍। ଏଟା ନର୍ତକୀ ନ ମିଲନ ସପ୍ଟା। ଏଟା ନୂଆ ସପ୍ଟା ପଡ଼ିଛେ ନି? ହଁ, ଡବଲ ଧଡ଼ି ଥାଇକରି ମିଲନ ସପ୍ଟା ନର୍ତକୀ ଫିର୍ ଅଛି। ଆଚ୍ଛା, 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 ଆଚ୍ଛା। ଏଟା କି ସେଟା 10,700 ଅଛି। 10,700। ଆଚ୍ଛା। ଆଉ ଏଟା ହାତୀ ଡିଜାଇନର ଶାଢ଼ୀ ମିଲନ ସପ୍ଟା। ହଁ, ହଁ। 9500। 9500। ଆଚ୍ଛା। ଆଉ ଏଟା ଯେ 8300। ଉତ୍କଳ ଲକ୍ଷ୍ମୀ ନାଇଁ? ଉତ୍କଳ ଲକ୍ଷ୍ମୀ ଶାଢ଼ୀ ଏଟା 8300। ଏଟା ଡବଲ ଧଡ଼ି ଶାଢ଼ୀ, ହଂସ ଡିଜାଇନ ଥାଇକରି, ଡବଲ ଧଡ଼ି, ଡବଲ କଲର ଥାଇକରି। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା 7600। ହଁ, ହଁ, ଏଟା ବି ଡବଲ ଧଡ଼ିର ଶାଢ଼ୀ 7500। ହଁ, ହଁ, ହଁ। ଏଟା ଡବଲ ଧଡ଼ିର ଶାଢ଼ୀ, ଏଟା 7300। 7300। ବହୁତ ବଢ଼ିଆ ହିସାବେ ବତଉଛନ୍ ନାନୀ। ଆଗରୁ କାଣା ଶାଢ଼ୀ ସୁଢ଼ା ବୁନାବୁନି କରୁଥିଲେ କେଁ? ନାଇଁ, ନାଇଁ। ବହୁତ ଖୁସ୍ ଲାଗଲା, ବଢ଼ିଆ ହିସାବେ ବତାଲେ। ତ ନାନୀ, ଭିଡିଓ ଷ୍ଟାର୍ଟ କରମା। ଆଚ୍ଛା, ଆଜି ଇ ଯେନ୍ ପହେଲା ଟିକେ ବତାବେ, ଇ ଯେନ୍ ଶାଢ଼ୀଟା ପିନ୍ଧିଛନ୍, ବହୁତ ବଢ଼ିଆ ଲାଗୁଛେ। ଇଟା ତ ଆମର ସମ୍ବଲପୁରୀର ପହେଲା ହେ ଆଉ ପୁରୁଣା ହେ। ହଁ, ଏଟା ବହୁତ ପୁରୁଣା ଶାଢ଼ୀ। ଇଟା ମାଛ ଡିଜାଇନ ବାଲା ନା? ହଁ, ମାଛ। ଇଟା କେତେ ପଡୁଛେ ଇଟା? ଏଟା 5500, 5500। ଆଚ୍ଛା, ଇଟା ଆମର ଅଡିଏନ୍ସକୁ ମିଲି ପାରବା ଆହୁରି? ହଁ। ମିଲି ପାରବା ତ? ହେଇ ରେଟ୍ ଲାଗବା କି ଅଧିକା ଲାଗବା? ନାଇଁ, ନାଇଁ, ହେଇ ରେଟ୍। ହେଇ ରେଟ୍ ଲାଗବା। ଚାଲୁନ୍, ମୂଲ କରୁନ୍। କେନୁ ଆଜି ଲୋରୁ ଷ୍ଟାର୍ଟ କରବେ? ହଁ, ଲୋରୁ ଷ୍ଟାର୍ଟ। ଚାଲ, ଷ୍ଟାର୍ଟ କରୁନ୍। ଦେଖୁନ୍, ବିହା ଲଗନ ଲାଗି ବହୁତ ସୁନ୍ଦର ରହେବା, ମା ମାଉସୀ ବାଇ ଲାଗି ବି ବହୁତ ବଢ଼ିଆ ରହେବା, ଡେଲି ୟୁଜ୍ ବି କରି ପାରବେ। ଦେଖୁନ୍, ଇଟାକେ ଝରଣା ଶାଢ଼ୀ ବୋଲି ନାଁ ଦିଆ ହେଇଛେ। ଦେଖୁନ୍ କଲେକ୍ସନ। ତ ଇଟା ଆମକୁ କେତେ କହୁଛେ ନାନୀ? ଏଟା 700 ଟଙ୍କା। 700 ଟଙ୍କା। କଲର ମାନେ କାଣା ବାହାରି ଯିବା? କଲର ଅପସନ୍ ମାନେ ନାଇଁ କେଁ? ଦେଖୁନ୍, ସବୁଠାନେ ମିଲୁଛେ, ଇନେ ବି ମିଲୁଛେ, ହେଇ ଦାମ ହେ। ବାକି କ୍ୱାଲିଟି କେନ୍ତା ରଖୁଛେ ନାନୀ? କ୍ୱାଲିଟି ଶାଢ଼ୀ, କଟନ ଶାଢ଼ୀ, ଏକ ନମ୍ବର ଶାଢ଼ୀ। ଏକ ନମ୍ବର ବାହାରିବା। ଆପଣମାନେ ଆସିକି ପହଲା ଭିଜିଟ କରବେ, କପଡ଼ା ଦେଖବେ, ଜାନବେ ବେଲେ ଆପଣମାନେ ଜାନବେ ସେ। ବେଲେ ବାଉନି ନା ପାରନ୍ତ କିଏ? କେହି ବାଉନି ନା ପାରନ୍ତ ଶାଢ଼ୀ। ଚଲୋ, ଠିକ୍ ହେ, ଠିକ୍ ହେ। ଆମକୁ ଆର୍ କିଛି ଭେରାଇଟି ଦେଖୁନ୍। କଲର ତ ବହୁତ ସାରା ରଖିଛନ୍, ନାଇଁ କେଁ? ହଁ, କଲର। ଆରେ ବାହ, ଦେଖୁନ୍, ଗଦା ଗଦା ବାଟେ ରଖିଛନ୍। ସେଟା ଗୁଟେ ଦୁସରା ଭେରାଇଟି ଗୁଟେ ଅଛେ। ଦେଖୁନ୍। ଏଟା ବର୍ଫି ଶାଢ଼ୀ। ବର୍ଫି ଶାଢ଼ୀ ସମସ୍ତେ ଆମେ ଜାନୁଛୁଁ, ବାକି ଦାମଟା ଆମେ ଜାନମା ଇନେ କେତେ ରହେବା ଯେ। ଦେଖୁନ୍। ଏଟା 1000। ଇଟା 1000 ରହେବା। ଏକ ନମ୍ବର, ପୁରା ଜେନୁଇନ ଦାମ ଲଗେଇଛନ୍। ଏଟା ତାର ଆଞ୍ଚଲ। ଆଞ୍ଚଲ, ଏକ ନମ୍ବର। ଦେଖୁନ୍। ଏଟା ତାର ବଡି। ଆଚ୍ଛା, ଆଚ୍ଛା। ଇତାର ବି ବହୁତ ସାରା କଲର ଆସବା? ହଁ, ଏଟାର ବି ବହୁତ ସାରା କଲର ଆସବା। ଦେଖୁନ୍, କଲର ମାନେ ସବୁ ଦେଖୁନ୍, ବଢ଼ିଆ। ଆମେ ସବୁ କଲର ଦେଖମା, କେନ୍ କେନ୍ କିସମର କଲର ମାନେ ବାହାରୁଛେ, ମାନେ କ୍ୱାଣ୍ଟିଟି ବି ବହୁତ ମାତ୍ରାରେ ରଖିଛନ୍। ଦେଖୁନ୍, ଆପଣମାନେ ଯେତେ ମାତ୍ରାରେ ଚାହିଁଲେ ନେଇ ପାରବେ। ସେଟା ଗୁଟେ ନୂଆ ଭେରାଇଟି ଦେଖବାକେ ମିଲା ନାନୀ, ତାର ପାଖେ ଅଛେ। ହଁ, ହଁ। ଦେଖୁନ୍, ଏଟା ଗୁଟେ ନୂଆ ଭେରାଇଟି। ଦେଖମା, ଇଥି କେନ୍ତା କାମ ରହୁଛେ। ଇତାର ବି କଲର ମାନେ ବାହାରିବା ତ? ହଁ, ଇତାର ବି କଲର ବାହାରିବା। ଆଚ୍ଛା, ଦେଖମା କାମ କେନ୍ତା ରହୁଛେ। ଆପଣମାନେ ଭଲ୍ ଭାବେ ଦେଖୁନ୍। ଏଟା ତାର ଆଞ୍ଚଲ। ବଢ଼ିଆ। ଏଟା ତାର ବଡି। ଆଚ୍ଛା, କେତେ କହୁଛନ୍? ଏଟା 1450। 1450। ଠିକ୍। ଦେଖମା କଲର ମାନେ କେନ୍ତା ବାହାରୁଛେ। ଏ ଦେଖୁନ୍, ଇଟା ଆପଣମାନଙ୍କୁ ବହୁତ ସାରା କଲରରେ ମିଲି ଯାଉଛେ। ତାର ବାଦେ ଆର୍ ଗୁଟେ ଭେରାଇଟି ଅଛେ। ଆରେ ଦେଖୁନ୍, ଇଟା ଫୁଲ୍ ଧଡ଼ି ବାଲା କି ମାଛ ଧଡ଼ି ବାଲା? ଏଟା ମାଛ ଧଡ଼ି ବାଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କାଁ ବୋଲସନ୍ ଯେ ରୋଷ୍ଟେଡ୍ କଲର ବୋଲମା କି ମଠା କଲର ବୋଲମା ଯେ କି ଏନେ ମାଛ ଧଡ଼ିରେ ଅଛେ। ବଢ଼ିଆ। ଇଟା ମୁହଁଟା ଦେଖିଦେମା। ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ଆସବା ଏଥି? ହଁ, ଏଥି ବ୍ଲାଉଜ ପିସ୍ ଆସିଯିବା। ଆସିଯିବା। ଆଚ୍ଛା, ଠିକ୍। କଲର ମାନେ ଆଉ କାଣା ବାହାରିଯିବା? ଇତାର କଲର ଟିକେ ଦେଖାତେ ବେଲେ ଭଲ୍ ହେତା। ଦେଖମା। ଟୋଟାଲ ବିହାଘରିଆ କଲେକ୍ସନ କେନ୍ କେନ୍ କିସମ ରଖିଛନ୍। ଏ ଦେଖୁନ୍। ହଳଦିଆ କଲର ଆଉ କଫି କଲର। ତାର ଏଇଟା ବଣ୍ଡଲ ଆସିବ। ଇଟା ପୁରା ବଣ୍ଡଲ ନାଇଁ? ଆରେ ବାହ, ଦେଖୁନ୍, ସବୁଠାନେ ମାନେ କାଁ ବୋଲସନ୍ ଯେ ଛିଟିଆ ହିସାବେ ରହୁଛେ, ଇନେ ତ ପୁରା ବଣ୍ଡଲ ବାଟେ ରହୁଛେ। ଆଚ୍ଛା, ଆଉ ଆମକୁ କାଣା ଦେଖବାକେ ମିଲବାନି? ଆଉ ଏଇଟା 1700 ବାଲା ଶାଢ଼ୀ। ଆଚ୍ଛା, ଆଚ୍ଛା, ଟିକେ ଆମକୁ କଲେକ୍ସନ୍ ଟିକେ ଦେଖୁନ୍, କାଣା ବାହାରି ଯିବା। ଦେଖୁନ୍, 1700 ଟଙ୍କାର କଲେକ୍ସନ୍। ଦେଖୁନ୍, ଆପଣଙ୍କୁ ବଢ଼ିଆ ଲାଗବା। ଏ ଦେଖୁନ୍, 1700 ଟଙ୍କା। ଦେଖଲେ ତ, ଇତାର କଲର ଆଉ ଡିଜାଇନ କେନ୍ କେନ୍ କିସମର ବାହାରିବା ଆମେ ଦେଖମା। ପୁରା ଆଞ୍ଚଲ ଦେଖୁନ୍ ସମ୍ବଲପୁରୀ। ଦେଖଲେ, ମାତ୍ର 1700 ନାଇଁ କେଁ? 1700 ଟଙ୍କା, ଠିକ୍। ଦେଖୁନ୍, ଭେରାଇଟି ମାନେ ଦେଖୁନ୍, ଇ ସବୁ 1700, ଅଲଗ ଅଲଗ କଲର, ଅଲଗ ଅଲଗ ଡିଜାଇନରେ ରହୁଛେ। ଆପଣମାନେ ଦେଖିପାରୁଛନ୍, ବହୁତ ମାତ୍ରାରେ ଇ ସବୁ ଭେରାଇଟି ମାନେ ଆସୁଛେ। ଦେଖଲେ। ଆଚ୍ଛା, ତ ଆମେ ଆଉ ଟିକେ କିଛି ନୂଆ ଭେରାଇଟି ଦେଖମା। ଇ ଭିତରୁ ବାହାରିବା କିଛି ନାନୀ, ଆଉ ଅଲଗା ଭେରାଇଟି? ହଁ, ଏଇ 1700 ନା। ହେଇ 1700। ଆଚ୍ଛା, ଇଟା ବି 1700 ଲାଗବା? ହଁ, ଏଇଟା ବି 1700। ଆଚ୍ଛା, ଦେଖୁନ୍, ଆପଣମାନେ ଅନ୍ତର କାଣା ଅଛେ, ଆପଣମାନେ ଭଲସେ ଦେଖୁନ୍। ଇଥି ଧଡ଼ି ପଡ଼ିଛେ, ଆଉ ଇଥି ଧଡ଼ି ନାଇଁ ପଡ଼ି। ଇଟା ଥାନ କଲେକ୍ସନ୍, ହାଫ୍ ହାଫ୍ ହିସାବେ ଅଛେ, ହେଇ 1700 ହିଁ ଲାଗବା। ଦେଖମା, ଇ କିସମର କଲେକ୍ସନ୍ ମାନେ, ଏ ଦେଖୁନ୍, ବହୁତ ସାରା ଆସୁଛେ ନାଇଁ କେଁ? ଆଚ୍ଛା, ଏ ଦେଖୁନ୍, ଆପଣମାନେ ଯେତେ ଚାହେବେ ନେଇ ପାରବେ। ଦେଖୁନ୍, କେନ୍ତା ଦିଶୁଛେ, ଦେଖି ପାରୁଛନ୍। ବାକି ଇଥି ବ୍ଲାଉଜ ପିସ୍ ରହେବା କି କେନ୍ତା ନାନୀ? ଇଥି ବ୍ଲାଉଜ ପିସ୍ ନାଇଁ। ଇଥି ବ୍ଲାଉଜ ପିସ୍ ନାଇଁ ଆସେ, ନାଇଁ କେଁ? ବଢ଼ିଆ। ଏ ଦେଖୁନ୍, ବ୍ଲାଉଜ ପିସ୍ ଇଥି ନାଇଁ ଆସେ। ବାକି ଆପଣମାନଙ୍କୁ 1700 ଲାଗବା। ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍, କ୍ୱାଲିଟି ଆପଣମାନେ ବ୍ୟବହାର କରୁନ୍, ଜାନିପାରବେ। ଦେଖୁନ୍, ଆପଣମାନଙ୍କର ପୁରା ବଜେଟରେ ଇ ଶାଢ଼ୀ ଆସବା, ଆଉ ଇ ଶାଢ଼ୀର କାମ ଆପଣମାନେ ଦେଖୁନ୍ କେନ୍ତା ରହୁଛେ, ଦେଖିପାରୁଛନ୍। ତାର ବଡି। ଏ ଦେଖୁନ୍ ତାର ମୁହଁଟା। ଆଚ୍ଛା, କେତେ ଫିକ୍ସ କରିଛନ୍ ଇଟା? ଏଇଟା 2000 ଟଙ୍କା। ମାତ୍ର? ମାତ୍ର 2000। 2000 ଟଙ୍କା। ଆଚ୍ଛା, ଆଚ୍ଛା। କଲର ଅପସନ୍ ମାନେ। କଲର ଅପସନ୍ ମାନେ ନାଇଁ କେଁ? ଏ ଦେଖୁନ୍, ପୁରା ନାନୀ ଘରେ ସେଟିଂ କରି ରଖିଛନ୍। ଦେଖୁନ୍, ଇଟା ସବୁ 2000 ଟଙ୍କା ପଡ଼ବା। କଲର 2000 ନ ତାର ଆଉ ଗୁଟେ ଡିଜାଇନ। 2000 ଆର୍ ଗୁଟେ ଭେରାଇଟି। ଆଉ ଗୁଟେ ଭେରାଇଟି। ଆରେ ବାହ, ଦେଖୁନ୍, ଆପଣମାନଙ୍କର ଲାଗି ପୁରା କମ୍ ଦାମରେ ବହୁତ ସାରା ଭେରାଇଟି ରହୁଛେ। ଇତାର ଧଡ଼ି ପୁରାପୁରି ଅଲଗ ରହୁଛେ। 2000 ନାଇଁ କେଁ? ଆଚ୍ଛା, ଆଚ୍ଛା। କଲର ଅପସନ୍ ମାନେ ଦେଖୁନ୍, ଆପଣଙ୍କୁ ଲୋ ରେଞ୍ଜର ଭେରାଇଟି ଦରକାର, ବହୁତ ସାରା ରହୁଛେ। ଆଚ୍ଛା, ଦେଖମା ଆମେ ଇତାର ପରେ ଆଉ ଟିକେ ଉଞ୍ଚା ଦାମରେ କାଣା ରହେବା। ଦେଖୁନ୍ ଇ କଲେକ୍ସନ୍ ଆମେ, ଆରେ ବାହ, ଦେଖିପାରୁଛନ୍ କାମ କେନ୍ତା ରହୁଛେ। 6500, 7000 ଆପଣମାନଙ୍କୁ ପଇସା ଦେଇକରି ଘିନଲା ଲେଖେନ୍ ଲାଗବା। ବାକି ନାନୀ, କେତେ କହୁଛନ୍ ଇଟା? ଇଟା 2400 ଟଙ୍କା। ମାତ୍ର? ମାତ୍ର 2400। ମାତ୍ର 2400 ଟଙ୍କା। ଦେଖୁନ୍। କଲର ଅପସନ୍ ମାନେ। ଏ ଦେଖୁନ୍, କଲର ଅପସନ୍। ଏ ଦେଖୁନ୍, ମାତ୍ର 2400। ପ୍ୟାଟର୍ନ ମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଫଟୋ ଉଠେଇକିରି ନାନୀଙ୍କର ହ୍ୱାଟ୍ସଆପ୍ ନମ୍ବରରେ ସେଣ୍ଡ କରୁନ୍। ତ ନାନୀ, ପଦେ ପଚରାମି, ଆପଣଙ୍କର ଫେଭରେଟ୍ କଲର କେନ୍ଟା? ମୋର ଫେଭରେଟ୍ କଲର ହଉଛେ ବ୍ଲୁ। ଏ ତେରିକା, ମହା ମୁସ୍କିଲ କଲରଟେ ନା ଧରଲେ। ଦେଖୁନ୍, ଆଉ ଗୁଟେ ହାଫ୍ ହାଫ୍ରେ ଭେରାଇଟି। ଦେଖୁନ୍, ଇଟା ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା, ପୁରା ନୂଆ ଡିଜାଇନରେ କଲେକ୍ସନ୍, ପୁରା ନୂଆ ଡିଜାଇନରେ। ତ ନାନୀ, କେନ୍ତା ଖାଲି ଆମର ଓଡ଼ିଶା ଭିତରେ ଯୁଗଉଛନ୍ କି ପୁରା ଇଣ୍ଡିଆରେ? ପୁରା ଇଣ୍ଡିଆ ନ ବି। ସବୁଆଡ଼େ ପଠେଇ ପାରବେ? ହଁ। ପୁରା ଦାମଟା କ୍ଲିୟର କରୁନ୍ ନାନୀ ଇଟା। ଏଟାର ଦାମ ହଉଛି 2500। 2500 ଟଙ୍କା। ବଢ଼ିଆ। ପୁରା ଲାଷ୍ଟ ତକ୍ ଦେଖୁନ୍, ନା ହେଲେ ଆପଣମାନେ କିଛି ଜାନି ନାଇଁ ପାରନ୍, ଇନର କଲେକ୍ସନ୍ କେନ୍ତା ରହୁଛେ। ଦେଖୁନ୍, ଇତାର ମୁହଁ ସାଇଡଟା, ଇଟା ଡବଲ ଧଡ଼ିରେ କାମ ହେଇଛେ। ଦେଖୁନ୍, ଡବଲ ଧଡ଼ିରେ କାମ ହେଇଛେ। ଦେଖଲେ, ଦେଖୁନ୍, 3D pattern collection. ପୁରା ପଦେ ଦି ଦାମ ଛିଡ଼ୁନ୍ ନାନୀ। ଏଟା 3000 ଟଙ୍କା। 3000। ଠିକ୍, 3000 ଟଙ୍କା ରହେବା। ଏଥର ଦେଖୁନ୍, ଆରେ ୱା, ବହୁତ କିସମର ଶାଢ଼ୀ ଦେଖଲି, ଲେକିନ୍ ଇ କିସମର ଶାଢ଼ୀ କାହିଁ ଦେଖି ନାଇଥିଲି। ଆଏଜ୍ ଇଟା ପହେଲା ଦେଖଲି। ହଁ, ଦେଖୁନ୍ କେନ୍ତା କାମ ହେଇଛେ। ଆଚ୍ଛା, ଇଟା କେତେ କହୁଛନ୍? ଇଟା 2700। 2700। ମହା ମୁସ୍କିଲିଆ କଥା ମାନେ କହୁଛନ୍ ନାନୀ ଘରେ, ଉଚ୍ଚା ଦାମ କଲେକ୍ସନ୍ ଦେଖଉଛନ୍, ଦାମ କମ୍ ବତଉଛନ୍। ଏଟା ତାର ଯୁଡ଼ା ମାନେ। ଯୁଡ଼ା ମାନେ ରହୁଛେ। ଏ ନାନୀ, ଇଟା ପହେଲା ଭିଡିଓ ବୋଲି ଦାମ କମ୍ ବତଉଛନ୍, ତାର ବାଦେ ଦାମ ନାଇଁ ବଢ଼େଇ ଦିଅନ୍ ତ? ନାଇଁ, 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 ହେନ୍ତା ଦାମ ନାଇଁ। ସଥା ଇ ଦାମରେ ହିଁ ମିଲବା ତ? ହଁ, ଇ ଦାମ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ବହୁତ ଶସ୍ତା ଦାମ ରହୁଛେ। ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ୍, କମ୍ପ୍ୟୁଟର ଡିଜାଇନ ବୋଲସନ୍, ବାକି ଇଟା କମ୍ପ୍ୟୁଟର ଭିତରୁ ନାଇଁ ବାହାରି, ପୁରା ହାତ ବୁନା ବୁନକର କଲେକ୍ସନ୍ ହେ। ଦେଖୁନ୍ କେନ୍ତା ଦିଶୁଛେ, ସପ୍ଟା ପଡ଼ିଛେ। ୱାଓ, ପୁରା ପରଫେକ୍ଟ ପ୍ରାଇସଟେ ହେବାର କଥା ନାନୀ। କେତେ କହୁଛନ୍? ଏଟା 2600। 2600। ଇ ଯୁଡ଼ା ରହୁଛେ ନି କେଁ? ହଁ, ଯୁଡ଼ା ରହୁଛେ। ବଢ଼ିଆ, ନାନୀ ବହନୀ ଦେରେନ୍ ଜେଠେନ୍ ସମସ୍ତେ ବ୍ୟବହାର କରି ପାରବେ। ଆମର ସାଙ୍ଗେ ଯୁଡ଼ି ହେଇକି ରହୁନ୍, ଦେଖମା ଆଉ କେନ୍ କିସମ କଲେକ୍ସନ୍ ବାହାରିବା। ଦେଖୁନ୍, ପ୍ରଜାପତି ଡିଜାଇନରେ ସମ୍ବଲପୁରୀ କଲେକ୍ସନ୍, ରାମା ଗ୍ରୀନ୍ ଆଉ ନୀଲି କଲରରେ ରହୁଛେ। ଦେଖୁନ୍, ଇତାର ବଡି ସାଇଡଟା ପୁରା ପାଖୁ ଦେଖାମି ଆପଣଙ୍କୁ, କାମ କେନ୍ତା ରହୁଛେ। ପୁରା ନୂଆ ଭେରାଇଟି। କେତେ ଲଗାବି ଇଟା ନାନୀ? ଏଟା 2900। 2900 ଟଙ୍କା। ବଢ଼ିଆ। ଦେଖୁନ୍, ଆଉ କେନ୍ କିସମର କଲେକ୍ସନ୍ ବାହାରିବା ଆମେ ଦେଖମା। ଆରେ, ଆରେ, ଦେଖୁନ୍, ରାମା ଗ୍ରୀନରେ ବହୁତ ସୁନ୍ଦର ଭେରାଇଟିଟେ ଦେଖଉଛେ ନାନୀ ଘରେ। ଡବଲ ଧଡ଼ି ପଡ଼ିଛେ। ଲାଲରେ ରାମା ଗ୍ରୀନ୍, ଏକ ନମ୍ବର କଲର କମ୍ବିନେସନ। ପଦେ ଛିଡ଼ ନାନୀ, ପୁରା ପଦେ ଥି। ଏଟା 2800। 2800 ଟଙ୍କା, ଦିମାଗ ଖରାପ ରେଟ୍ ମାନେ ରହୁଛେ। ନାନୀ କରି ପୁରା ଗୋଦି ଗଲେନ, ଦନାଦନ ଦନାଦନ ଦେଖାଦେଲେ ଯଉନ୍ ନାନୀ। ଏ ଦେଖୁନ୍, ଇ ଶାଢ଼ୀ ତ ଯୁଡ଼ା ଯୁଡ଼ା ରହୁଛେ। ଆଉ ଯୁଡ଼ା ଯୁଡ଼ା ଶାଢ଼ୀ ରହେବା। ସବୁ ଯୁଡ଼ା ଯୁଡ଼ା ରହେବା। ହଁ। ଯିଏ ନେବେ ପୁରା ଲାଭେ ରହେବେ। ଦେଖୁନ୍, ଯିଏ ନେବେ ଲାଭେ ରହେବେ, ପୁରା ଫୁଲ୍ କ୍ୱାଲିଟିରେ ଅଛେ। ଦେଖୁନ୍, ଯୁଡ଼ା ରହୁଛେ। ନାନୀ, ଇତାର ଦାମ ନାଇଁ ବତାଲେ। ଇତାର ଦାମ 2500। ଆରେ ବାহ, ଦେଖୁନ୍, ମୁଡ୍ ପିଟି ହେବେ। ଦେଖୁନ୍, ନାନୀ ଘରେ ଯେନ୍ତା ଦାମ ମାନେ ବତଉଛନ୍। ଆଉ ହଲ୍ଦି ଶାଢ଼ୀ ଦେଖୁନ୍, ହଲ୍ଦି ସେରିମନି ଲାଗି ମସ୍ତ ରହେବା। ଗୁଟେ କଲା କୁଲି ନାଇନ ଏଥି। ଆଉ ନା, ଇଟା ଯୁଡ଼ା ରହୁଛେ ନି? ଇଟା କେତେ ଲଗାବେ? ଇଟା 2900। 2900 ଟଙ୍କା। ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖବାକେ ମିଲୁଛେ। ସବୁ କଲେକ୍ସନ ଦେଖୁନ୍, ମାନେ ଯୁଡ଼ା ଯୁଡ଼ା ରହୁଛେ। ନାନୀ, ଯୁଡ଼ାକେ ଦାମ ବତଉଛନ୍ କି ସିଙ୍ଗଲକେ ଦାମ ବତଉଛନ୍? ନାଇଁ, ସିଙ୍ଗଲ ଦାମ ବତଉଛନ୍। ଆଚ୍ଛା, ଆଚ୍ଛା, ମୁଇଁ ଭାବୁଥିଲି ଯୁଡ଼ାକେ। ନାଇଁ, ନାଇଁ, ସିଙ୍ଗଲ। ବେଲେ ଇଟା କେତେ କହୁଛନ୍ ଇଟା? ଇତାର ରେଟଟା ହଉଛି 2850। 2850। ସାରେକେ ନେଲେ 2850। ଆଚ୍ଛା। ଗୁଟେକେ ନେଲେ 2850। 2850, ନାଇଁ କି? ଗୁଟେ ନେଲେ 2850। ଆଚ୍ଛା, ଆଚ୍ଛା। ମାନେ ଯୁଡ଼ି ଯୁଡ଼ି ମ୍ୟାଚିଂ ମ୍ୟାଚିଂ କହେଲେ ମିଲି ପାରବା। ହଁ, ଏଇଟା ମ୍ୟାଚିଂ ମ୍ୟାଚିଂ। ବିହାଘର ଲାଗି ଦିଆ ହେସି। ଆଇସାର ମାଇସାର ଯେନ୍ ଦିଆ ହେସି, ସେଥିର୍ ଲାଗି ଶାଢ଼ୀ ମାନେ। ହଁ, ପ୍ରାୟ ଲୋକ୍ ବୁଝି ନାଇଁ ପାରସନ୍, ବୋଲେ ଯୁଡ଼ା ଯୁଡ଼ାକେ 2800, ଇଏ ବୁଆ ଗୋ ବେଟିଆ ନା। ସିଙ୍ଗଲକେ 2800। ସିଙ୍ଗଲକେ, ନାଇଁ କି? ହଁ। ଆଚ୍ଛା, ଠିକ୍, ଠିକ୍, ଠିକ୍। ଏନ୍ତେ ଆମକୁ ଟିକେ ବୁଝଉଥିବେ। ଆଚ୍ଛା, ଆଚ୍ଛା। ନାନୀ, ଏଇଟା ମୁଇଁ ଉତ୍କଳ ଲକ୍ଷ୍ମୀ ବୋଲୁଥିଲି। ନାଇଁ, ନାଇଁ। ଉତ୍କଳ ଲକ୍ଷ୍ମୀ ନୁହେଁ ନା? ଅଛେ? ହଁ, ଅଛେ। ଆଚ୍ଛା, ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ପୁରା ଗାଢ଼ା ଶାଗୁଆ, ମାନେ ସେ କାଁ ବୋଲସନ୍ ଯେ ବଟଲ ଗ୍ରୀନ୍ ଆର୍ ହଲ୍ଦି ଧଡ଼ି ଦେଖୁନ୍, ମେରୁନ୍ ରହୁଛେ, ଇଟା ବି ଯୁଡ଼ି ରହୁଛେ, ପୁରା ନୂଆ ଭେରାଇଟି। ହଁ। ପୁରା ଖତରନାକ ରେଟ୍ ହେବାର କଥା ନାନୀ। ଇତାର ରେଟ୍ 2700। 2700। ଚଲୋ ଫିର୍ ଠିକ୍ ହେ। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ୱାଓ, କହୁନ୍ କହୁନ୍ ପଲେଇ ଆଏଲା ଉତ୍କଳ ଲକ୍ଷ୍ମୀ। ଦେଖୁନ୍, ଆପଣମାନେ ଜାନିଛନ୍ ଇତାର ଚାହିଦା କେନ୍ତା ରହୁଛେ, ଦାମ କେନ୍ତା ରହୁଛେ। ଆପଣମାନେ ଇହାଦେ ଇତାର ଦାମ ଶୁନବେ, ପୁରା ହିଟି ପଡ଼ବେ। ଦେଖୁନ୍, ଘିର୍ ଘିର୍ କିନ୍ଦରୁଥିବେ। ଦେଖୁନ୍ କଲେକ୍ସନ। ଏଟା ହଉଛେ 3000 ଟଙ୍କା। 3000 ଟଙ୍କା, ନାଇଁ କେଁ? ଆଚ୍ଛା, ନାନୀ, କେତେ ଖଣ୍ଡ ଆମକୁ ଇ ଶାଢ଼ୀ ଯୁଗେଇ ପାରବେ? ବର୍ତ୍ତମାନ ଚାର୍ ଖଣ୍ଡ ଯାହା କହିଲେ ଯୁଗେଇ ହେବା। ଯୁଗେଇ ହେବା ତ? ପାଞ୍ଚ ଖଣ୍ଡ କହିଲେ ବି ଯୁଗେଇ ହେବା। ଯୁଗେଇ ହେବା। ହଁ। 3000 କହିଲେ ନା? ହଁ। ଠିକ୍, ଠିକ୍। ଆମେ ଦେଖମା ଆଉ କେନ୍ କିସମର କଲେକ୍ସନ ବାହାରିବା। ଥାନ୍। ଆଚ୍ଛା, ଦେଖମା ଥାନ୍‌ର କାଣା ନୂଆ ଭେରାଇଟି ରଖିଛନ୍, ଇନେ କାଣା ନୂଆ ବାହାରିବା ଆମେ ଦେଖମା ଥାନ୍‌ର କଲେକ୍ସନ। ଆଚ୍ଛା, ଇତାର ଧଡ଼ିରେ କାଣା ଚେକ୍ ପଡ଼ିଛେ ନି କେଁ? ଦେଖୁନ୍, ଚେକ୍ ଡିଜାଇନ ପଡ଼ିଛେ ଧଡ଼ିରେ। ଆଉ ଇଟା କାଣା ସେ ଜିଗଜାଗ, ଜିଗଜାଗ, ଜିଗଜାଗ ସମୁଦ୍ର ଲହଡ଼ି ଲେଖେ ରହୁଛେ। ବ୍ଲାଉଜ ପିସ୍ ରହେବା ନାନୀ? ହଁ, ବ୍ଲାଉଜ ପିସ୍ ସବୁଥିରେ। କେତେ କହୁଛନ୍ ଇଟା? ଏଟା 3000 ଟଙ୍କା। 3000 ଟଙ୍କା। ବଢ଼ିଆ। ଦେଖମା, ଥାନ୍ ଭେରାଇଟି କାଣା ବାହାରିବା। ଇଟା କାଣା ସପ୍ଟାରେ ଥାନ୍? ସପ୍ଟାରେ ଥାନ୍। ଆଚ୍ଛା, ଦେଖୁନ୍, ପେପର ଧଡ଼ି କଲେକ୍ସନ, ସପ୍ଟା ଡିଜାଇନରେ। ଏ ଦେଖୁନ୍, କେନ୍ତା ହେଇଛେ ଆପଣମାନେ ଦେଖିପାରୁଛନ୍। ସବୁଠାନେ ଖାଲି ଆପଣମାନେ ପେପର ଡିଜାଇନରେ ଦେଖୁଛନ୍, ଲେକିନ୍ ଇନେ ରହୁଛେ ସପ୍ଟାରେ ଥାନ୍ ଶାଢ଼ୀ। ଦେଖୁନ୍, ବ୍ଲାଉଜ ପିସ୍ ଇଥି ଆଏବା ନାଇଁ? ବ୍ଲାଉଜ ପିସ୍ ନାଇଁ। ଇଥି ନାଇଁ ନି? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ସପ୍ଟାରେ ଥାନ୍ ଶାଢ଼ୀ ଇଥି, ଲେକିନ୍ ବ୍ଲାଉଜ ପିସ୍ ନାଇଁ ଆସେ। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ନାନୀ, ଇତାର ରେଟ୍ ତ ପୁରା ଖାସ୍ ଲାଗବାର କଥା। 4000। 4000। ଠିକ୍, 4000 ଟଙ୍କା। ଦେଖମା ଆଉ କେନ୍ କିସମର କଲେକ୍ସନ ବାହାରୁଛେ। ଆଚ୍ଛା, ମୟୂରୀ ଚୁଲ୍ ଡିଜାଇନରେ ଥାନ୍ ଶାଢ଼ୀ। ଦେଖୁନ୍, ମୟୂରୀ ଚୁଲ୍ ଡିଜାଇନରେ ଥାନ୍ ଶାଢ଼ୀ, ଧଡ଼ିରେ ଚେକ୍ ୱାର୍କ ରହୁଛେ। ଆଉ ଇଟା କେତେ କହୁଛନ୍? ଏଟା 3000। 3000 ଟଙ୍କା। ଦେଖଲେ, ନେକ୍ସଟ ଦେଖମା ଆଉ ଗୁଟେ ଥାନ୍ କଲେକ୍ସନ। ୱାଓ, ପୁରା ମନ ଲୁଭନିଆ ଭେରାଇଟି ମାନେ, ପୁରା ମନ ଲୁଭନିଆ ମାନେ। ଆପଣମାନେ ଇ ସବୁ କଲେକ୍ସନ ଘିନବାକେ ଚାହୁଁଛନ୍, ବଡ଼ ବଜାର କୁଷ୍ଟାପଡ଼ାକେ ଆସୁନ୍। କ୍ୱାଲିଟି ଜବରଦସ୍ତ ନାନୀ ଘରେ ମେଣ୍ଟେନ୍ କରୁଛନ୍। ନାନୀ, କେତେ କହୁଛନ୍ ଇଟା? ଏଟା 3100। 3100 ଟଙ୍କା। ଦେଖୁନ୍, ଲାଲରେ କଲା, ଧଲାରେ ଗ୍ରେ। ଦେଖୁନ୍, ଗ୍ରେକେ କାଁ ବୋଲସନ୍ ଓଡ଼ିଆରେ ମୁଇଁ ତ ନାଇଁ ଜାନି, ସମ୍ବଲପୁରୀ କାଣା ବୋଲସନ୍ ଯେ। କେତେ କହୁଛନ୍? ଏଟା 3500। 3500। ଆଚ୍ଛା, 3500। ଦେଖମା, ଆର୍ କେନ୍ ଭେରାଇଟି ମାନେ ବାହାରୁଛେ। ସ୍ୱସ୍ତିକ ଡିଜାଇନରେ। ଆଚ୍ଛା, ସ୍ୱସ୍ତିକରେ ସପ୍ଟା, ସପ୍ଟାରେ ଟେରାକୋଟା। ଆଉ ଇ କାମ ମାନେ ଦେଖୁନ୍, ପୁରା ସୁନେଲି କଲର୍ ଥି ହେଇଛେ। ମାନେ ବାଟେ ବାହାରିଛନ୍ ବେଲେ ଚକ୍ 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 ପୁରା ସୁନା ଲେଖେଁ ଚକ୍ ଚକ୍ ହଉଥିବା। ଦେଖୁନ୍, କେନ୍ତା ଦିଶୁଛେ। ୱାଓ। କେତେ ଏଇଟା କହୁଛନ୍? ଏଇଟା 3300। 3300, 3300 ଟଙ୍କା। ଆରେ ବାହ, କଲେକ୍ସନ ତ ବହୁତ ସାରା ଅଛେ। ମତେ ମାଫ କରବେ, ଇ ସବୁ କଲେକ୍ସନ ବି କଭର କରି ନାଇଁ ପାରେ। ଆପଣମାନେ ବହୁତ ମାତ୍ରାରେ ଭିଜିଟ କରବେ ନାନୀଙ୍କର ସପ୍‌କେ। କାଏଁ ହ୍ୟାଣ୍ଡଲୁମ୍ ବୋଇଲେ ନାନୀ? ମହାମାୟା? ମହାମାୟା ହ୍ୟାଣ୍ଡଲୁମ୍। ମହାମାୟା ହ୍ୟାଣ୍ଡଲୁମ୍। ଠିକ୍, ବାଟେ ବ୍ୟାନର ଦିଆହେଇଛେ ନାଇଁ କି? ବାଟେ ବ୍ୟାନର ଦିଆ। ଆଚ୍ଛା, କିଛି ଅସୁବିଧା ନାଇଁ ହୁଏ, ଆପଣମାନେ ବ୍ୟାନର ଦେଖିକିରି ଘରକେ ଆସିପାରବେ। ଆଚ୍ଛା, ନାନୀ, ଇଟା କେତେ ଆସବା ଇଟା? ଏଟା 4000। 4000। ଦେଖୁନ୍, 4000 ଟଙ୍କାରେ ଆସିଯିବା। ଦେଖୁନ୍, ଟିକେ ଉଞ୍ଚା ଦାମ କଲେକ୍ସନ ରହେବା, ବାକି ଆପଣମାନେ ଆରାମସେ ଘିନି ପାରବେ। ଦେଖୁନ୍, ଏତ୍କି ବି ଉଞ୍ଚା ଦାମ ନାଇଁ ରହେ ଯେ ଆପଣମାନେ ଘିନି ନାଇଁ ପାରନ୍। ଶାଢ଼ୀ ଦେଖୁନ୍ କେନ୍ତା ହେଇଛେ। ଆଚ୍ଛା, ଇତାର ମୁହଁଟା ବି ଆପଣମାନଙ୍କୁ ଦେଖେଇ ଦଉଛେଁ, ଆପଣମାନେ ଜାନି ପାରବେ କାମ କେନ୍ତା ରହେବା। ଦେଖୁନ୍, ଆଚ୍ଛା, ବଡି ପାର୍ଟଟା ଉଠେଇ ଦେବେ ନାନୀ, ବ୍ଲାଉଜ ପିସ୍ ଅଛେ ତ? ତାର ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ, ଠିକ୍ ଠିକ୍। ବଡି ପାର୍ଟଟା ଆମେ ଦେଖିଦେମା, ଫଟୋ ରଖବେ ଆପଣମାନେ, ଭୁଲବେ ନାଇଁ। ଦେଖୁନ୍, ଫୁଲ୍ ସ୍କ୍ରିନ୍ରେ ଦେଖଉଛେଁ। ଦେଖୁନ୍, ଇଟା କେତେ ଲଗାବେ ନାନୀ? ଏଇଟା 4000। କେତେ ବୋଇଲେ? 4000। 4000 ଟଙ୍କା। ଆର୍ ଗୁଟେ ଭେରାଇଟି ଦେଖୁନ୍, ମିଲନ ଉପରେ ଆପଣମାନଙ୍କର ବହୁତ ଚାହିଦା ରହୁଛେ କି ମିଲନ କଲେକ୍ସନ କିଛି ଆନୁନ୍। ଇତାର ଧଡ଼ି ସବୁ ଶାଢ଼ୀ ନୁ ପୁରାପୁରି ଭିନ୍ନ ହେ। ଦେଖୁନ୍, ଧଡ଼ି କେତେ ପ୍ୟାରା ଲାଗୁଛେ, ବହୁତ କ୍ୟୁଟ୍ ହେଇଛେ ଧଡ଼ିଟା। ଦେଖୁନ୍, ବାନ୍ଧରେ ଲାଇନିଂ ୱାର୍କ ରହୁଛେ। ଆଞ୍ଚଲଟା ଦେଖବେ ବେଲେ ଆପଣମାନେ ଶର୍ମି ନେବେ। ବଡି ସାଇଡଟା ଦେଖୁନ୍, ଖାଲି ମୟୂରୀ ମାନେ, ଖାଲି ମୟୂରୀ, ପଦମ ଫୁଲ ଉପରେ ଚକ୍ର। ଆପଣମାନେ ଆଞ୍ଚଲ ଦେଖୁନ୍, ପୁରା ଶର୍ମି ଯିବେ ଦେଖଲେ। ଆଚ୍ଛା, ଇତାର କେତେ ରେଟ୍ ଆସବା? ଏଟା 4200, 4200। 4200। ପୁରା ଫାଇନାଲ ରେଟ୍ ନାନୀ ଇଟା? ହଁ, ଏଟା ଫାଇନାଲ ରେଟ୍, ତାର ବ୍ଲାଉଜ ପିସ୍, ମାନେ ମିଲନ ଶାଢ଼ୀରେ ବି ବ୍ଲାଉଜ ପିସ୍ ରହୁଛେ। ବ୍ଲାଉଜ ପିସ୍ ରହୁଛେ। ବଢ଼ିଆ, ଇଟା ଗୁଟେ କାଁ ବଲସନ୍ ଯେ ଚମତ୍କାର ହେ, ଗୁଟେ ମିରାକଲ ହେ। ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ମିଲବାଟା ଗୁଟେ ବଡ଼ୁଆ କଥାଟେ ହେ। ଏ ଦେଖୁନ୍ କଲେକ୍ସନ, ଆପଣମାନେ ନେବାକେ ଚାହୁଁଛନ୍ ତ ନେଇ ଯାଉନ୍, ହଜାର ହଜାର ଲୋକ୍ ଦେଖୁଛନ୍, ଘାଏକେ ଇ ଶାଢ଼ୀ ଉଭି ଯିବା। ଦେଖୁନ୍ କେତେ ସୁନ୍ଦର ହେଇଛେ, ଦେଖିପାରୁଛନ୍, ଘାଏକେ ଉଭି ଯିବା। ଦେଖୁନ୍, ବିଲକୁଲ ନାଇଁ ରହେ ଇ କଲେକ୍ସନ। ଏଟା ତାର ଆଞ୍ଚଲଟା ରହୁଛେ। ଆଞ୍ଚଲ ସାଙ୍ଗେ ଏଟା ବ୍ଲାଉଜ ପିସ୍ ରହୁଛେ। ଏକ ନମ୍ବର। ଦେଖୁନ୍, ସବଟା ଶାଢ଼ୀରେ ବ୍ଲାଉଜ ପିସ୍ ଆଟାଚ୍ ରହୁଛେ। ଧଡ଼ିଟା ଦେଖେଇଦେମି ଆପଣମାନଙ୍କୁ ପାଖୁ। ଆଚ୍ଛା, ଇଟା କେତେ କହୁଛନ୍ ନାନୀ? ଏଟା 4400, 4400। 4400, ଠିକ୍। ଦେଖମା ନାନୀ ଘରେ ଆଉ କେନ୍ତା ଶାଢ଼ୀ ପ୍ରେଜେଣ୍ଟ କରୁଛନ୍। ତ ଆପଣମାନେ ଭିଡ଼ିଓ ଦେଖବାର ସୁରେ ସୁରେ ପାସରି ନାଇଁ ନେବେ, ଆପଣମାନେ ଲାଇକ୍ଟେ କରିନଉନ୍ ଆଉ ସେୟାରଟେ କରିନଉନ୍, ଆଉ ଚ୍ୟାନେଲ୍ ଥି ନୂଆ ଅଛନ୍ ତ ସବସ୍କ୍ରାଇବଟେ ଜରୁର କରବେ। ଦେଖୁନ୍, ଇ ଶାଢ଼ୀର କାମ ପୁରା ହାତ ବୁନେଇ ହେ। ପ୍ରାୟ ଲୋକ୍ ଦେଖିକିରି ଭାବସନ୍ ଇଟା ଛପେଇ ହେ, ଇଟା ଛପେଇ ଛୁପା କିଛି ନୁହେଁ, ପୁରା ହାତ ବୁନେଇ କଲେକ୍ସନ। ଦେଖୁନ୍, ପୁରା ଦିହି ସାରା। ଆଚ୍ଛା, ଆର୍ ଗୁଟେ କଲେକ୍ସନ ଦେଖୁନ୍, ପୁରା ଫୁଲ୍ ପେପର ଡିଜାଇନରେ, ସବଟା ଡିଜାଇନ ଫେଲ୍ ମାରି ଯିବା ପେପର ଡିଜାଇନ ସାମନାରେ। ଦେଖୁନ୍ କେତେ ସୁନ୍ଦର ହେଇଛେ ଭେରାଇଟି। ଆପଣମାନେ ବହୁତ ଡିମାଣ୍ଡ ରଖୁଛନ୍ କି ସିଙ୍ଗଲ ଧଡ଼ି ଉପରେ କଲେକ୍ସନ ଆନୁନ୍। ଇତାର ଆଞ୍ଚଲଟା ଦେଖିଦେମା। ଦେଖୁନ୍, ପୁରା ସଠିକ୍ ପ୍ରାଇସଟେ କହୁନ୍ ନାନୀ। ଇତାର ସଠିକ୍ ପ୍ରାଇସ୍ 4700। 4700। ଠିକ୍, 4700 ଟଙ୍କା ରହେବା। ଦେଖିପାରଲେ, ଫଟୋ ନଉଛନ୍ କି ନାଇଁ ନଉଛନ୍, ଆପଣମାନେ ଫଟୋ ନଉନ୍ ଜଲଦି ଜଲଦି, କେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ। ଦେଖୁନ୍, ଲାଇଟ୍ କଲର ଉପରେ କଲେକ୍ସନ ଦେଖିପାରୁଛନ୍, କାମ କେନ୍ତା ରହୁଛେ, ଇଟା ବି ଡିଟେଲରେ ଦେଖା ହେବା। ଏ ଦେଖୁନ୍, କେନ୍ତା ଦିଶୁଛେ ମୁହଁଟା ଦେଖୁନ୍, ବହୁତ ଖାସ୍ କାମ ହେଇଛେ। ୱାଓ, ଆଉ ଇଟା ରହେବା ଆମର ଲାଗି 4300। 4300। 300, 4300 ଟଙ୍କା। ଆଚ୍ଛା, ଆଚ୍ଛା, ଦେଖୁନ୍। ତାର ଅରେଞ୍ଜ କଲର। ଇଟା ଅରେଞ୍ଜ କଲର, ନାଇଁ କି? ଅରେଞ୍ଜରେ ବ୍ଲୁ କଲର। ଅରେଞ୍ଜରେ ବ୍ଲୁ, ପୁରା 3D pattern ପଡ଼ିଛେ। ଏଟା ତାର ଆଞ୍ଚଲ। ଦେଖୁନ୍। ଇଟା ରହେବା ଆମର ଲାଗି? ଏଟା 3800, 3800। 3800। ଦେଖୁନ୍, ପୁରାପୁରି ମାନେ ଚିପ୍ ରେଟ୍ରେ ନାନୀ ଘରେ ଯୁଗଉଛନ୍ ଶାଢ଼ୀ। ଏ ତରିକା ଦେଖୁନ୍, ପୁରା ସାଇନିଂ କଲେକ୍ସନ, 3D ପ୍ୟାଟର୍ନରେ। ରାମା green colour. Rama ଗ୍ରୀନ୍ କାହାର କାହାର ଫେଭରେଟ୍ ହେ, ଜଲଦି ଜଲଦି କମେଣ୍ଟ କରୁନ୍। ଦେଖୁନ୍, ପୁରା ଇଟା ସେଲ୍ ଲାଗଲା ସାବିତ୍ରୀ ବ୍ରତ ପ୍ଲସ୍ ବିହା ଲଗନ ଲାଗି। ଦେଖୁନ୍, ଆରୁ 4400। 4400, 4400 ପଡ଼ବା। ତାର କଲର ଅପସନ୍ ମାନେ ଅଛି। କଲର ଅପସନ୍ ମାନେ। ଟିକେ ଡିଜାଇନ ଅଲଗା ଅଛି ତାର। ଆଚ୍ଛା, ଆଚ୍ଛା। ଏଇଟା ଟିକେ ଅଲଗା ଅଛି। 4400 ସବୁ ରହେବା। ହଁ, ଏଇଟା ବି ଡିଜାଇନ ଟିକେ ଅଲଗା ଅଛି, ବ୍ଲୁ କଲର। 4400 ଲାଗବା। ଦେଖୁନ୍। ଏଇଟା ଗ୍ରୀନ୍ କଲର ଅଛି। ଏ ଦେଖୁନ୍, 4400 ଟଙ୍କାରେ କେତେ ଭେରାଇଟି ଆସୁଛେ, ଆପଣମାନେ ଦେଖୁନ୍। ଠିକ୍, ଠିକ୍, ଠିକ୍। ତ ଆମେ ଏନ୍ତି ଧୀରେ ଧୀରେ ଆହୁରି ଭେରାଇଟି ମାନେ କଭର କର୍ମା। ଏଥର କାଣା ବାହାରିବା ନାନୀ? ଏଥର ମିଲନ ସପ୍ଟା ଉପରେ ଦେଖମା। ଚାଲୁନ୍, ଷ୍ଟାର୍ଟ କରୁନ୍, ମିଲନ ଉପରେ ଦେଖମା। ୱାଓ, ପୁରା ମନ ଲୁଭନିଆ ଭେରାଇଟି ମାନେ ଦେଖୁନ୍, ପୁରା ଥାପି ମାରି ମାରି ରଖିଛନ୍। ଦେଖୁନ୍, ଆରେ ବାହ, ଧଡ଼ି ସପ୍ଟା ସାଙ୍ଗେ ଆସୁଛେ। ଦେଖୁନ୍, ଇ କଲେକ୍ସନ। ଆଠ କୁଠି ଶାଢ଼ୀ। ଆଠ କୁଠି ନି କେଁ? ହଁ, ଏଇଟା ଆଠ କୁଠି ଶାଢ଼ୀ। ଦେଖୁନ୍, ଫେରା ପଡ଼ିଛେ, ଧଡ଼ି ସପ୍ଟା ପଡ଼ିଛେ, ସେନେ ବି ଫେରା ରହୁଛେ, ଆଠ କୁଠି ରହୁଛେ। ଦେଖୁନ୍, ଆପଣମାନେ ଜାନୁଛନ୍ ଇ ଶାଢ଼ୀର ବାବଦରେ, ବାକି ନାନୀ ଘରେ କ୍ୱାଲିଟି ବଢ଼ିଆ ରଖିଛନ୍। ଏଇଟା ତାର blouse piece. Blouse piece. ଧଡ଼ି ହାତର କାମ ସାଙ୍ଗେ। ଦେଖୁନ୍, ଦେଖୁନ୍, ପୁରା ଶାଢ଼ୀର କାମ ଦେଖୁନ୍, ପୁରା ସମ୍ବଲପୁରୀର ଜାନ ଆଉ ପହଚାନ। ନାନୀ, କେତେ ଲଗାବେ ଏଇଟା? ଏଇଟା 4000। 4000। ଠିକ୍। ତାର କଲର ଅପସନ୍ ରହୁଛି। କଲର ଅପସନ୍ ମାନେ ବି ବାହାରିବା। ଏ ଦେଖୁନ୍, କଲର ଅପସନ୍ ମାନେ ବି ବାହାରୁଛି। ଆଉ ଆହୁରି କଲର ମାନେ ଅଛି। ହଁ, ତାର ଆରେ ବାହ। ଲାଲ, ଲାଲ ସଫା ଲାଲ। ଯୁଡ଼ା ଯୁଡ଼ା ବି ରହୁଛି ନାଇଁ କେଁ? ହଁ, ଯୁଡ଼ା। ଯୁଡ଼ା ଯୁଡ଼ା ବି ରହୁଛି। ଏଥର ଦେଖମା ପାଟ ମଡେଲ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଇ ଡିଜାଇନଟା ପାଟ ଶାଢ଼ୀରେ ଆଏସି, ବାକି ଇଟା ସୂତାରେ ଆସିଛେ। ଦେଖୁନ୍, ଯାହାକୁ ନେବାର ଅଛି ଜଲଦି ଜଲଦି ନେଇଯାଉନ୍। ଏଇଟା ତାର ଆଞ୍ଚଲ। ଦେଖୁନ୍, ଆଞ୍ଚଲଟା ଦେଖୁନ୍। ଦେଖିଲେ? ବଡି ସାଇଡ୍‌ଟା ଦେଖମା। ଏ ଦେଖୁନ୍, ପୁରା ମଲି ଫୁଲ୍ ଫୁଟଲା ଲେଖେ ସପ୍ଟା ରହେବା। ଇଟା ପୁରା, ଇଟା କେତେ କହୁଛେ ନାନୀ? ଇଟା ବି 4000 ଟଙ୍କା। ଇଟା 4000, ଦୁଇଟା କଲର୍ ଆସବା, ତିନିଟା କଲର୍ ଆସବା? ତିନିଟା କଲର୍। ତିନିଟା କଲର୍‌ରେ ଆସୁଛେ, ଠିକ୍। ତାରପରେ ଆଉ କାଣା ବାହାରିବା ଦେଖମା, ଆମର୍ ସାଙ୍ଗେ ଜୁଡ଼ି ହେଇ ରହୁନ୍। ପୁରା ସପ୍ଟା ଉପରେ ଭେରାଇଟି ଦେଖୁନ୍, ଚେସବୋର୍ଡ ସପ୍ଟା ବୋଲସନ୍, କିଏ ଟିକଲି ସପ୍ଟା ବି ବୋଲୁଛନ୍। ଟିକଲି ସପ୍ଟା। ଦେଖୁନ୍, ଓହୋ, ପୁରା ମ୍ୟାଚିଂ ଆଞ୍ଚଲ ନାଇଁ? ପୁରା ମ୍ୟାଚିଂ ଆଞ୍ଚଲ। ଧଡ଼ିଟା ଦେଖୁନ୍, ବାନ୍ଧରେ ଇଟା କାଣା କାଣା ଗାର୍ ଗାର୍ ପଡ଼ିଛି, ବଢ଼ିଆ ଲାଗଲା। ପୁରା ସମ୍ବଲପୁରୀ ଦେଖୁନ୍, ପୁରା ସମ୍ବଲପୁରୀ। ଆଉ ଇଟା ଆମକୁ କେତେ ଲାଗବା? ଇଟା 4500। 4500, ଠିକ୍। ତାର କଲର୍ ଅପସନ୍। ଦେଖୁନ୍, ତାର କଲର୍ ଅପସନ୍ ମାନେ ବି ରଖୁଛନ୍ ନାନୀ ଘରେ। ବଢ଼ିଆ, ସବୁ ସମାନ ରେଟ୍ ରହେବା ନା? ହଁ, ସବୁ ସମାନ। ସମାନ ରେଟ୍ ରହେବା। ତାରପରେ ଆଉ କାଣା ବାହାରିବା? ତାରପରେ ପେରେ ପେରେ। ପେରେ ପେରେ। ଦେଖୁନ୍, ପଟା ମଡେଲ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କିଏ ପେରେ ପେରେ ବୋଲୁଛନ୍, ମୁଇଁ ତ ପଟା ମଡେଲ ବୋଲସି, ମାନେ ଏନ୍ତା ପଟା ଲେଖେ ଡିଜାଇନ ମାନେ ପଡ଼ିଥିସି। ଏ ଦେଖୁନ୍, ଏ ଦେଖୁନ୍, ଇଟା ରୁଦ୍ରାକ୍ଷ ଡିଜାଇନ, ପାଟ ସୂତାରେ କାମ ହେଇଛେ। ଦେଖଲେ ତ ଇଟା ଆମକୁ କେତେରେ ଯୁଗାବେ ଇଟା? ପୁରା ଭଲ୍ ରେଟ୍‌ରେ ଲଗାବେ, ମସ୍ତ ଲାଗୁଛେ ଏଇ କଲେକ୍ସନଟା। 6000 ଟଙ୍କା। ଇଟା 6000 ରହେବା। ହଁ। ଠିକ୍, ଇଟା 6000 ରହେବା। ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ବି ରହେବା, ବ୍ଲାଉଜ ପିସ୍ ବି ରହେବା, ନାଇଁ କେଁ? ଆଚ୍ଛା, ପୁରା ମାନେ ହେଇଟା ଆପଣମାନଙ୍କୁ ବୁଝବାର ଅଛେ, ମାନେ କେନ୍ଥି ବ୍ଲାଉଜ ପିସ୍ ଆଏସି, କେନ୍ଥି ନାଇଁ ଆଏସି। କଲର୍ ଅପସନ୍ ବି ଅଛି। କଲର୍ ଅପସନ୍ ମାନେ ଦେଖୁନ୍, ସବୁ ହେଇ ସେମ୍ ରେଟ୍ ଆଏବା ନି କେଁ? ହଁ, ସେମ୍ ରେଟ୍ ଆଏବା, ସବୁ କଲର୍ ଅପସନ୍। କଲର୍ ଅପସନ୍ ମାନେ, ଏ ଦେଖୁନ୍, କଲର୍ ଅପସନ୍ ମାନେ ଦେଖୁନ୍, ସବୁ ସେମ୍ ରେଟ୍‌ରେ ଆସବା। ବହୁତ ସାରା ଭେରାଇଟି ରଖୁଛନ୍। ଏଥର ଆମକୁ ଦେଖବାକେ ମିଲବା ମିଲନ ଉପରେ ଭେରାଇଟି। ଦେଖୁନ୍, ନୂଆ ନୂଆ ଭେରାଇଟି ମାନେ ପୁରା କ୍ୱାଲିଟି କଲେକ୍ସନ୍। ଦେଖୁନ୍, ଇ ଶାଢ଼ୀର ବୁନେଇ ପୁରାପୁରି ପେପର ଲେଖେଁ ରହୁଛେ। ଆପଣମାନେ ଥରେ ଆସି ଦେଖୁନ୍, ଆପଣମାନେ ଜାନି ପାରବେ। ଦେଖୁନ୍, ଆଚ୍ଛା, ଇଟା କେତେ କହୁଛେ ନାନୀ? ଇଟା 4800। 4800, ଏକ ନମ୍ବର, ଦିଲ ଖୁଶ ରେଟ୍ ମାନେ ରହୁଛେ। ଆରେ ବାହ, ଦେଖି ପାରୁଛନ୍, ପୁରା ଗଦା ଗଦା ରହୁଛେ ସପ୍ଟା ଉପରେ ଭେରାଇଟି। ଇ କଲେକ୍ସନ୍ ତ ପୁରାପୁରି ନୂଆ ଏ, ଆଇଜ୍ ପହେଲା ଦେଖବାକେ ମିଲଲା। ଆଉ ଇ ଆର୍ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ଇଟା କୁଠିରେ ସପ୍ଟା ରହୁଛେ, ମଝି ମଝିରେ ମସ୍ତ ସେ ଫୁଲ୍ ଫୁଲ୍ ଡିଜାଇନ ରହୁଛେ। ଆଚ୍ଛା, ଆଚ୍ଛା, ଇଟା କେତେ ଟଙ୍କା ଆସ୍ବା ନାନୀ ଇଟା? ଇଟା 5800। 5800, 5000 800। 5800, ଠିକ୍। ଦେଖମା, ନାନୀ ଘରେ ଆମକୁ କାଣା ବାଛିକି ଦେଖାବେ। ପିଙ୍କ କଲରରେ। ନାନୀ ତ ଯାହା ଦେଖଉଛନ୍, ସବୁ ନୂଆ ହିଁ ଦେଖଉଛନ୍, ସବୁ ୟୁନିକ୍ ହେ। ସବୁ ୟୁନିକ୍ ଡିଜାଇନ ପାଇବେ, ନୂଆ ଡିଜାଇନ। ଆମ ଘରକେ ଆସିଲେ, ଭିଜିଟ୍ କଲେ ଆପଣମାନେ ପାଇବେ। ସବୁ ନୂଆ ମିଲବା ନି କେଁ? ହଁ। ଏ ଦେଖୁନ୍, ପୁରା ଭଲସେ ଶାଢ଼ୀର କାମ କେନ୍ତା ରହୁଛେ, ଦେଖଲେ। ଆଚ୍ଛା, ଇଟା କେତେ ଲଗାବେ ଆମକୁ? ଇଟା 6600। 6600 ଟଙ୍କା। ଦେଖମା, ଆରେ ବାହ, ଇ ଶାଢ଼ୀ ମୁଇଁ ଗୁଟେ ଠାନେ ଦେଖିଥିଲି, ମୋର୍ ରେଟ୍ ପୁରା ୟାଦ୍ ଅଛେ, ବାକି ଆପଣମାନେ ଜାନିଛନ୍ କି ନାଇଁ ଜାନିଛନ୍, ଇନୁ କେତେ ପଡ଼ବା ମୁଇଁ କ୍ଲିୟର୍ କରିଦେମି। ଦେଖୁନ୍, ପୁରା ସ୍ପେଶାଲ ରେଟ୍ ଲାଗବାର କଥା ନାନୀ। ଏଇଟା 5800। 5800। ଦେଖୁନ୍, ଆପଣଙ୍କୁ ଆଉ କିଛି କହେବାର୍ ନାଇନ, ପୁରା ପାଟ ମଡେଲ କଲେକ୍ସନ୍ ହେ। ଅବଭିୟସଲି ନାନୀ ଘରେ ବି ଦାମ କମ୍ ବତେଇଛନ୍। ଦେଖୁନ୍, ଇ କଲେକ୍ସନ୍। ଆରେ ବାହ, ମଝି ମଝିରେ ମସ୍ତ ସେ ଟିକଲି ଲେଖେଁ ସପ୍ଟା ମାନେ ପଡ଼ିଛେ। ପୁରା ସମ୍ବଲପୁରୀର ଖାସ୍ କଲର୍ ଉପରେ କଲେକ୍ସନ୍। ଦେଖୁନ୍, ଧଡ଼ିର କ୍ୱାଲିଟି ଆପଣମାନେ ଦେଖିପାରୁଛନ୍ କେନ୍ତା ରହୁଛେ। ଆଉ ଏଟା ରେଟଟା ହଉଛି 6300। 6300। ଦେଖୁନ୍, ପୁରା ସପ୍ଟା ମାନେ ରହୁଛେ 6300। ଦେଖୁନ୍, ଆପଣମାନେ ଶସ୍ତା ଖୁଜଲେ ଶସ୍ତା ପାଇବେ, ମହଙ୍ଗା ଖୁଜଲେ ମହଙ୍ଗା ପାଇବେ। ପକ୍କା ଇ ଶାଢ଼ୀକେ ଦେଖଲା ପରେ ଜଣା ପଡୁଛେ 10,000 ତ ଉପରେ ଥିବା ହିଁ ଥିବା ଇଟା ପକ୍କା। ଏଟା ତାର ବଡି। ଦେଖୁନ୍। ଏଟା ତାର ଆଞ୍ଚଲ। ଆଞ୍ଚଲ ନି କେଁ? ଦେଖୁନ୍, କାମ କେନ୍ତା ରହୁଛେ। ନାନୀ, ମୋର୍ ଅନ୍ଦାଜରୁ ମହଙ୍ଗା ହେବା କି ଶସ୍ତା ହେବା? ନାଇଁ, ମହଙ୍ଗା ନାଇଁ। କେତେ କହୁଛନ୍? ଏଟା 7500। 7500। ବଢ଼ିଆ। ଅପସନରେ ମେରୁନ୍ କଲର ଆସିଯିବା। ଆଚ୍ଛା। କଫି କଲର, ଏଟା ମେରୁନ୍ କଲର। ଦୁଇଟା କଲର ରହୁଛେ ନି କେଁ? ଦୁଇଟା କଲର ରହୁଛେ। ଠିକ୍, ଠିକ୍, ଠିକ୍। ଆଉ କାଣା ମିଲିଯିବା ଆମକୁ? ଦେଖୁନ୍, ଇ ଭେରାଇଟି। ଦେଖମା, ଆରେ ବାହ, ବକ୍ସ ପ୍ୟାଟର୍ନ କଲେକ୍ସନ୍ ଦେଖୁନ୍, ମିଲନ ସପ୍ଟାରେ ରହୁଛେ। ଆପଣଙ୍କୁ ପୁରା ସେଟେଲାଇଟ୍ ହିସାବେ ଉପରୁ ଦେଖଉଛେ, ଦେଖିପାରିଲେ କଲେକ୍ସନ୍ କେନ୍ତା କାମ ହେଇଛେ। ଆଚ୍ଛା, ରେଟଟା କେତେ କହୁଛନ୍? ଏଟା 7800। 7800 ଟଙ୍କା। ବଢ଼ିଆ, ଦେଖମା, ଦେଖୁନ୍, ଖାଲି ମିଲନ ଉପରେ ଭେରାଇଟି। ଆଚ୍ଛା, ଏଟା ଲକ୍ଷ୍ମୀ ଡିଜାଇନ ବାଲା କଲେକ୍ସନ୍ ନି କେଁ? ଦେଖୁନ୍, ଲକ୍ଷ୍ମୀ ଡିଜାଇନ ବାଲା କଲେକ୍ସନ୍। ଆଚ୍ଛା, ବଢ଼ିଆ ଲାଗଲା। ଆମକୁ ଆଉ କାଣା ଭେରାଇଟି ଦେଖାବେ ନାନୀ? ଟିକେ ଫଟାଫଟ, ଫଟାଫଟ ଉସରା ତେଲ ଯୋନ୍ ଭିଡ଼ିଓକେ ଆମେ ବେଶୀ ଲମ୍ବ ନାଇଁ କରୁଁ। ଦେଖୁନ୍, ଇ କଲେକ୍ସନ୍ ପୁରା ମିଲନ ଉପରେ ଭେରାଇଟି ଦେଖିପାରୁଛନ୍। ଫଟୋ ରଖୁଥିବେ, ଭୁଲବେ ନାଇଁ। ଆପଣମାନେ କଲେକ୍ସନ୍ ଦେଖବା ସୁରେ ସୁରେ ପାସରେ ନେବେ, ଫଟୋ ନଉଥିବେ। ଦେଖୁନ୍, ଇ କଲେକ୍ସନ୍। ଏ ଦେଖୁନ୍, ପୁରା ଫୁଲ୍ ସ୍କ୍ରିନରେ। ସପ୍ଟା ଉପରେ ମାଛ ଧଡ଼ି ଥାଇକରି, ବ୍ଲାଉଜ ପିସ୍ ଥାଇକରି ଆଏବା। ବ୍ଲାଉଜ ପିସ୍ ବି ରହେବା ଏଥି? ଏଥି ବ୍ଲାଉଜ ପିସ୍ ବି ରହେବା, ଏଟା ତାର ଆଞ୍ଚଲ। କେନ୍ତା ବିଶ୍ୱାସ କରମୁ ନାନୀ? ଦେ ଦେଖୁନ୍, ବ୍ଲାଉଜ ପିସ୍ ଅଛି। ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଅଛି। ହଁ, ମିଲନ ଶାଢ଼ୀର ବି ରେଟ୍ ହେଲେ ବ୍ଲାଉଜ ପିସ୍ ଥିସି। ଥିସି। ଆଚ୍ଛା, କେତେ ଲଗାଉଛନ୍ ଏଇଟା? ଏଇଟା 8000। 8000 ଟଙ୍କା। ଭିଡ଼ିଓ ତ ଅଲରେଡ଼ି ବହୁତ ଲମ୍ବ ହେଇ ସାରିଛେ। ଦେଖୁନ୍, ଇ ଟାଇପ୍‌ର କଲେକ୍ସନ୍ ଆପଣମାନେ ପାଇପାରବେ। ଭିଡ଼ିଓକେ ମୁଇଁ ଏଣ୍ଡ କରବା ଲାଗି ଯାଉଛେ। ଦେଖୁନ୍, ଇତାର ମୁହଁ ସାଇଡ୍ ପାଟ ଆପଣମାନଙ୍କୁ ଘିନା ନାଇଁ ଲାଗେ, କାମ ଯେନ୍ କିସମେ ହେଇଛେ। ନାନୀ, ବଡି ସାଇଡ୍‌ଟା ଦେଖାବେ ପହେଲା। ଇତାର ବ୍ଲାଉଜ ପିସ୍ ଆସବା ତ? ଏଥିରେ ବ୍ଲାଉଜ ପିସ୍ ବି ଆସବା। ଏଇଟା ତାର ଆଞ୍ଚଲ। ହଁ। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଆସୁଛେ। ଦେଖୁନ୍, ଏନ୍ତା ଏନ୍ତା ଟାଇପ୍‌ର କଲେକ୍ସନ୍ ପୁରା ଥାପି ମାରି ମାରି ରଖା ହେଇଛେ। ମାଫ କରବେ, ଭିଡ଼ିଓ ବହୁତ ଲମ୍ବ ହେଇ ସାରିଛେ। ଭିଡ଼ିଓକେ ମୁଇଁ ଏଣ୍ଡ କରବାକେ ଯାଉଛେ। ନାନୀ, ଏଇଟା କେତେ ଲଗାବେ? ଏଇଟା 8500। 8500, ଗ୍ରେଟ୍ ପ୍ରାଇସ୍ ରଖିଛନ୍। ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ୍। ମାଫ କରବେ ମତେ, ବହୁତ ସାରା କଲେକ୍ସନ୍ ଅଛେ, ମୁଇଁ ଦେଖେଇ ନାଇଁ ପାରିଲି। ଆପଣମାନେ ଅଧିକ ମାତ୍ରାରେ ଭିଜିଟ୍ କରୁନ୍। ଦେଖୁନ୍, ଇ ଶାଢ଼ୀ ଆପଣମାନେ ଆଗରୁ ଦେଖିଥିବେ, ଟିକେ ଉଷାର ଉଷାର ଧଡ଼ି ରହିସି, ଲେକିନ୍ ଇତାର ଧଡ଼ି ଦେଖୁନ୍, ଟିକେ ପାତଲା ପାତଲା ରହୁଛେ। ଏଇଟା ତାର ଆଞ୍ଚଲ। ଏଇଟା ତାର ବଡି। ଆଚ୍ଛା, ଆଚ୍ଛା। ବଡି। ଏଇଟା ବ୍ଲାଉଜ ପିସ୍ ୱାର୍କ ବି ରହୁଛି। ବ୍ଲାଉଜ ପିସ୍ ୱାର୍କ ବି ରହୁଛି। ଏଇଟା ବ୍ଲାଉଜ ପିସ୍ ୱାର୍କ ବି ରହୁଛି। ପୁରା ଦିଲଖୁଶ ରେଟ୍‌ଟେ ରହିବାର କଥା ନାନୀ, ଇ ଶାଢ଼ୀର ଦାମ? ଏଇଟା 9000 ଟଙ୍କା। 9000 ଟଙ୍କା ନାଇଁ? ହଁ। ଚଲୋ ଠିକ୍ ହେ, ବହୁତ ବଢ଼ିଆ ଲାଗଲା ଆଜିର ଭିଡ଼ିଓରେ ସବୁ କଲେକ୍ସନ୍ ଦେଖିକିରି। ନାନୀ, ବିଦାୟ ଦଉନ୍, ଆଉ ମୋର୍ ପୁରା ଆଶା ବିଶ୍ୱାସ ହେ ଆପଣଙ୍କ ସହିତ ଆଉ ଗୋଟେ ନୂଆ ଭିଡ଼ିଓରେ ବହୁତ ଜଲ୍ଦି ଭେଟ ଘାଟ ହେବା। ଜୁହାର ନାନୀ।